ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଉ ସକାଳ ଟାଇମ୍ ହଉଛି ଇଟା 8, 8:30 ଆଡ଼କେ ହେଇଯାଇଥିବାନ। ଆଉ ଆଜ୍ ବହୁତ ଥଣ୍ଡା ଲାଗୁଛି। ଆଉ ଗଧା ବୁଡ଼ା ମୋର୍ କିଛି ନାଇଁ ହୁଏ, ବାକି ସବୁ କାମ ମୋର୍ ସରିଗଲାନ, ବାସି କବାର୍ ଯାହା ବି ଥିଲା। ଇହାଦେ ମୁଇଁ ଭାତ ବସେଇଛେଁ ଦେଖୁନ୍। ଆଉ ଇଥର କିନି ମୁଇଁ ନାଇଁ ଗାଧବାର୍ ଆଘନୁ, ସବୁ କରିକିରି ଗାଧୁଛେଁ। ଆଉ ଆପଣମାନେ ତ ଜାନିଛନ୍ ଥଣ୍ଡା ହେଇଛେ ବହୁତଟେ। ଆଉ ମତେ ଥଣ୍ଡା ହେଲେ ଫେର୍ କ୍ରିଷ୍ଣାକେ ବି ଥଣ୍ଡା ହେବା କହେସନ୍ ଆମର୍ ଇନ। ତ ହେଥିର୍ ଲାଗି ମୁଇଁ କିନି ନାଇଁ ଗାଧବାର୍, ଲେଟ୍ରେ ଗାଧୁଛେଁ। ଆଉ ଗାଧେଇ କରି ସବୁ କର୍ମି ବେଲେ କବାର୍ ଉସରିବାର୍ ବି ନାଇଁ। ତ ଏଇଟା ଭାତ ବସେଇଛେଁ, ଆଉ ଇନ ମୁଇଁ ଦାଏଲ୍ ଫୁଲକୁବି ବହରେଇଛେଁ ତରକାରୀ କର୍ମି ବୋଲି। ତରକାରୀ ନାଇଁ ହେଲେ ଭଜା କର୍ମି। ତ ଚାଲୁନ୍ ଫେର୍ ଷ୍ଟାର୍ଟ କର୍ମା ଆଜିର୍ ବ୍ଲଗିଂ। ବ୍ଲଗ ଯଦି ଭଲ୍ ଲାଗ୍ବା ଲାଇକ୍ଟେ କରବେ, କେହି ବି ନୂଆ ଅଛନ୍ ଚ୍ୟାନେଲରେ ସବସ୍କ୍ରାଇବ୍ ଆଉ ସେୟାର ବି କରିଦେବେ। ତ ଦେଖୁନ୍, ଇହାଦେ ଆମେ କିନି ସେ ଘରେ ଯେନ୍ ଥିଲା ପଲଙ୍ଗ, ସେଟାକେ ଆନିଛୁଁ। ଇନ ଲୋକ୍ ବାକ୍ ମାନେ କି ଆଇଲେ ଗଲେ ଶୁଇବେ କହିକିରି। ଆଉ ମା ଖଟେ ଶୁଇବାର୍କେ ପସନ୍ଦ କରସନ୍, ପଲଙ୍ଗ ଥି ନାଇଁ ମନ କରନ୍। ତ ସେ କହୁଥିଲେ କି ମଶାରୀ ଟାନି ନାଇଁ ହେବାର୍ ଇ ପଲଙ୍ଗ ଅଛେ ଯେ, ତ ହେଥିଲାଗି ନେଇଯାଅ କହିକିରି। ତ ହେଥିଲାଗି ଆମେ ଇ ପଲଙ୍ଗକେ ଇ ଘରକେ ଆନି ଯାଇଛୁଁ। ତ ଇନ ଇହାଦେ ମୁଇଁ ଟିକେ ଦର୍ଶେଇ ଦୁସା ଦେମି, ତାପରେ ଆଉ ଦେଖୁନ୍, ଇହାଦେ ଇଟା ଆମର୍ କ୍ରିଷ୍ଣା ହାବୁ କରବା ଇନ। ଏ ଦେ, ବଦମାସି। କି ମୁଇଁ କହିଥିଲି ଗଲା ଭିଡିଓରେ ଆପଣମାନଙ୍କୁ ଇଥିର୍ ବଦାମୀ କହିକିରି। ତ ଇଟା ହଉଛି ମାମା ଆର୍ଥର Coco Soft body wash for babies with coconut milk and turmeric। ଆଉ ଟିୟର ଫ୍ରି ଫର୍ମୁଲା, ଇଟା ସାର୍ଟିଫାଏଡ୍ ଟକ୍ସିନ୍ ଫ୍ରି ଏ। ତ ଇଟା ହଉଛି ମାମା ଆର୍ଥର। ଆଉ ଇଥି ବହୁତ କିଛି ଏନ୍ତା ଜିନିଷ ଅଛି ଯେନ୍ଟା କି ଛୁଆର ସ୍କିନ୍ ଲାଗି ବହୁତ ଭଲ୍ ଏ। ଆଉ ଇଟା ହଉଛି dermatologically tested, made safe, pH balance 0+, ମାନେ କି 0ରୁ 1 ଇୟର ତକ୍ ଆପଣମାନେ ଏଟାକେ ଲଗେଇ ପାରବେ। ଇଥିରେ ନେଟ୍ କଣ୍ଟେଣ୍ଟ ହଉଛେ 400 ml। ତ ଦେଖୁନ୍, ଏଟା ମାମା ଆର୍ଥର, ଆଉ ଯେତ୍କି ବି ମାମା ଆର୍ଥର ପ୍ରଡକ୍ଟ ଥିସି ସବୁ କେମିକାଲ ଫ୍ରି ଥିସି। ତ ଇହାଦେ ଆମେ କ୍ରିଷ୍ଣାକେ ଏଟା ଚାଲୁନ୍ ଗଧାମା, ଏଟା ହଉଛେ ହାଦି। ତ ମାମା ଆର୍ଥର ସବୁ ପ୍ରଡକ୍ଟ କେମିକାଲ ଫ୍ରି ଥିସି, ଆପଣମାନେ ତ ଜାନିଛନ୍। ଇଟା ହଉଛି ମାମା ଆର୍ଥର Coco Soft body wash for babies with coconut milk and turmeric। ତାର ମେନ୍ ଇନଗ୍ରିଡିଏଣ୍ଟସ୍ ହଉଛି କୋକୋନଟ୍ ମିଲ୍କ ଆଉ ଟର୍ମରିକ୍। ଆଉ ଟିୟର ଫ୍ରି ଫର୍ମୁଲା ଏ, ସାର୍ଟିଫାଏଡ୍ ଟକ୍ସିନ୍ ଫ୍ରି ଏ, ଡର୍ମାଟୋଲୋଜିକାଲି ଟେଷ୍ଟେଡ୍ ଆଉ ମେଡ୍ ସେଫ୍ ଆଉ pH balance କରିକିରି ରଖ୍ସି। ଆଉ ଇଟା ଆପଣମାନେ ନ୍ୟୁ ବର୍ନ ନୁ ନେଇକିରି 1 ଇୟର ତକ୍ ଛୁଆକେ ଲଗେଇ ପାରବେ। ଇଟା ନେଟ୍ କଣ୍ଟେଣ୍ଟ ହଉଛି ଇଥି 400 ml। ଆଉ ଇଥିରେ କିନି ମେନ୍ ଯେନ୍ ଇନଗ୍ରିଡିଏଣ୍ଟସ୍ ସେ କୋକୋନଟ୍ ମିଲ୍କ ଆଣ୍ଡ ଟର୍ମରିକ୍। ଯେ କୋକୋନଟ୍ ମିଲ୍କର କାମ ହଉଛି, କୋକୋନଟ୍ଟା ଆମର୍ ଦେହେକେ ସବୁବେଲେ ଜେଣ୍ଟଲି କ୍ଲିନ୍ କରସି ଆଉ ସବୁବେଲେ ମଶ୍ଚରାଇଜ୍ ରଖ୍ସି। ଆଉ ଗୁଟେ ମେନ୍ ଇନଗ୍ରିଡିଏଣ୍ଟ ଯେନ୍ଟା ହଉଛି ଟର୍ମରିକ୍, ଯେନ୍ଟା କି ଆମର୍ ସ୍କିନ୍କେ, ଆମର୍ ମାନେ ଛୁଆର ସ୍କିନ୍କେ ଏଲର୍ଜି ହେବାର୍କେ ନାଇଁ ଦିଏ, କେନ୍ସି ଇନଫେକ୍ସନ୍ ହେବାର୍କେ ନାଇଁ ଦିଏ। ତ ଇ ଦୁଇଟା ଇନଗ୍ରିଡିଏଣ୍ଟସ୍ ଇଥିରେ ଅଛି। ଆଉ ଇଟା ଲଗାଲା ପରେ ନେଇକେ ଛୁଆର ସ୍କିନ୍ ବହୁତ ହି ବଢ଼ିଆ ଲାଗ୍ସି, ମୁଲାୟମ ହେଇଯାଏସି ଆଉ ସଫ୍ଟ ସଫ୍ଟ ପୁରା। ତ ଆଉ ସବୁନୁ ମେନ୍ ଜିନିଷ୍ ହଉଛି ନାଇକେ ଟିୟର ଫ୍ରି ଏ। ଇଟା ଲଗାଲେ ଛୁଆମାନଙ୍କର ଆଖି ବି ନାଇଁ ଜଲେ। ଆଉ ଇଟା ଆପଣମାନେ ସବୁଆଡ଼େ ୟୁଜ୍ କରିପାରବେ, ମୁଡ଼େ ବି ୟୁଜ୍ କରିପାରବେ ଆଉ ଡେଲି ୟୁଜ୍ କରିପାରବେ। ଏନ୍ତା ନୁହେଁ କି ଇଟା 8 ଦିନେ ଘାଏ ଲଗାବାର ଏ କି କାଣା ବୋଲେକେ, ହେଟା ସବୁଦିନ ୟୁଜ୍ କରିପାରବେ। ଆଉ ମାମା ଆର୍ଥରେ ଯାହା ବି ପ୍ରଡକ୍ଟ ମିଲସି, ଯାହା ବି ସେନୁ ଆମେ ଅର୍ଡ଼ର କରସୁଁ, ସବୁ କେମିକାଲ ଫ୍ରି ଥିସି, ନେଚୁରାଲ ଥିସି। ଆଉ ମାମା ଆର୍ଥ ଯେତ୍କି ପ୍ଲାଷ୍ଟିକ୍ ୟୁଜ୍ କରସି, ତାର୍ ବେଶୀ ରିସାଇକଲ୍ ବି କରସି। ଆଉ ଇ ପ୍ରଡକ୍ଟ ଆପଣମାନଙ୍କୁ ମାମା ଆର୍ଥ ୱେବସାଇଟ୍, ମାମା ଆର୍ଥ ଆପ୍, ଆମାଜନ୍, ନାଇକା, ପର୍ପଲ୍ ଆଣ୍ଡ ଫ୍ଲିପକାର୍ଟରେ ଆଭେଲେବୁଲ୍ ଅଛି। ଆଉ ଯଦି ବି ଆପଣମାନେ ମାମା ଆର୍ଥରେ ଇଟାକେ ଅର୍ଡ଼ର କରୁଛନ୍ ବେଲେ ମୋର୍ ପ୍ରୋମୋ କୋଡ୍ ୟୁଜ୍ କରବାଟା ନାଇଁ ଭୁଲବେ, ସ୍କ୍ରିନ୍ରେ ଦିଖୁଛେ। ସେଟା ଯଦି ୟୁଜ୍ କରିକିରି ଆପଣମାନେ ଅର୍ଡ଼ର କରୁଛନ୍ ବେଲେ ଆପଣମାନଙ୍କୁ 20% ଡିସକାଉଣ୍ଟରେ ମିଲିଯିବା। ତ ଏଇ ସବୁଥିର ଲିଙ୍କ୍ ମୁଇଁ ଡିସ୍କ୍ରିପ୍ସନରେ ଦେଇ ଦେଇଛେ, ସେନୁ ଯାଇକିରି ଆପଣମାନେ ଚେକ୍ ଆଉଟ୍ କରିପାରବେ। ମାମା ଆର୍ଥର ଗୁଟେ ନୂଆ ଅଫିସିଆଲି ୱେବସାଇଟ୍ଟେ ବି ଏଥର ଲଞ୍ଚ ହେଇଛେ ନୂଆ କରି, ଯେନ୍ଥିରେ କି ଆପଣମାନଙ୍କୁ, ସରି, ଆପଣମାନଙ୍କୁ ଆଗରୁ ସେଲ୍ ବିଷୟରେ ଜଣା ପଡ଼ବା ଆଉ ଏକ୍ସଟ୍ରା ଡିସକାଉଣ୍ଟ ବି ମିଲିଯିବା। ତ ଚାଲୁନ୍ ଫିର୍ ଇନ ମୁଇଁ ଇହାଦେ ଆପଣମାନଙ୍କୁ ମୋର୍ ବ୍ଲଗିଂ ଦେଖଉଛେଁ। ତ ଇନ ଦେଖୁନ୍, ମୁଇଁ ପଲଙ୍କକେ ମହାରାଜ ଆଉ ମୁଇଁ କରି ଇଟା ବୁହି ବୁହା କରି ଆନି ଯାଇଛୁଁ ଇ ଘରକେ। ଯେନ୍ତା କି ମୁଇଁ କହିଲି, ଇଥିରେ କିନି ମା ମନ୍ ନାଇଁ କରନ୍ ଶୁଇବାର୍ ଲାଗି, ନାଇଁ ତ ଆମେ ଭାବିଥିଲୁ କି ସେ ହେନ ଶୁଇବେ ଥୋ ପଲଙ୍କଟା କହିକିରି, ନାଇଁ ହେଲେ ବହୁତ ଆଗରୁ ଆନିଥିତୁ। ବାକି ସେ କହିଲେ କି ଇ ପଲଙ୍କ ଅଛେ ଯେ ମଶାରୀ ଟାନି ନାଇଁ ହେବାର୍, ତ ହେଥିର୍ ଲାଗି ଖଟେ ଶୁଇ ନାଇଁ ନାଇଁ ହେବାର୍, ଆଉ ମତେ ପଟାଥି ଭଲ୍ ନାଇଁ ଲାଗେ ଶୁଇବାର୍ ଲାଗି। ତ ହେଥିର୍ଲାଗି ଆମେ ଏଟାକେ ଫେର୍ ଆଜକା ଆନିଛୁଁ। ଆଉ ଇନ ଦରକାର୍ ବି ଥିଲା ଗୁଟେ ଖଟ୍, ଯୁଡ଼େ ବଖରା ଅଛେ, ମାନେ ଗୁଟେ ଖଟ୍ ହେଲେ ନାଇଁ ହୁଏ, କେନେ ଲୋକ୍ ବାକ୍ ଟିକେ କେତେବେଲେ ଆସ୍ଲା ବେଲେ ଇନ ଘାଏ ଢଲଗିବାର୍ ଲାଗି ଦେଇ ହେସି। ତ ହେଥିର୍ଲାଗି ମୁଇଁ ଭାବୁଥିଲି ପଲଙ୍କ୍ ଥି ଯଦି ମା ଶୁଇବେ ବେଲେ ପଟା ଖଟ୍ ଗୁଟେ ବି ଥିଲା ହେନ, ତ ହେ ପଟା ଖଟ୍କେ ହେଲେ ଆନି ଆଏମା ଆମେ, ମା ପଲଙ୍କ୍ ଥି ଶୋଉଥିବେ କହିକିରି। ଲେକିନ୍ ମା କହେଲେ କି ନାଇଁ, ମୁଇଁ ନାଇଁ ଶୁଏଁ, ତୁମେ ନେଇଯାଅ ତୁମର୍ ପଲଙ୍କ୍ ଖଟ୍ କହିକିରି, ମୁଇଁ ଖଟେ ଶୁଇମି ମଶାରୀ ଟାନିକିରି। ତ ହେଥିର୍ଲାଗି ଆମେ ଏଇଟା ଆଜକା ଆନିଛୁଁ ଦେଖୁନ୍। ଆଉ ସକାଲୁ ମୁଇଁ ଗଧା ବଢ଼ା କିଛି ନାଇଁ କରେ, ସବୁ କାମ୍ ଆଗ ସରୁଛେ, ତାପରେ ଯାଇକିରି ମୁଇଁ ଗଧା ବଢ଼ା କର୍ମି। ଆଉ ଆପଣମାନଙ୍କୁ ଯଦି ଭିଡିଓଟା ଭଲ୍ ଲାଗ୍ବା ଲାଇକ୍ କରବେ, କେହି ବି ନୂଆ ଅଛନ୍ ଚ୍ୟାନେଲ୍ରେ ସବସ୍କ୍ରାଇବ୍, ସେୟାର କରବେ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ। ତ ଦେଖୁନ୍, ଇଟା ଦର୍ଶେଇଦେଲି ଆର୍ ଠିକ୍ ଲାଇନ୍ଟା ପଲେଇ ଗଲା, ତ ମୁଇଁ ସବୁ ଆଉ ନାଇଁ ଦେଖେଇନ କିଛି ବି। ତାପରେ ଇଟା ମୁଇଁ ରାନ୍ଧବାର୍ ଲାଗି ଆସିଗଲି ରନ୍ଧା ଘରକି। ସେ ଘରକେ ପୁରା ସଙ୍କଲି ସଙ୍କଲା ଦେଇଛେଁ, ବେଡସିଟ୍ ପତର୍ ଦର୍ଶେଇ ଦେଇଛେଁ। ଆଉ ମୁଇଁ, ଆପଣମାନେ ସବୁବେଲେ ମତେ କହେସନ୍ କି ଦିଦି, ନୂଆ ଘରର ହୋମ୍ ଟୁର୍ କର, ହୋମ୍ ଟୁର୍ କର ବୋଲି। ମୁଇଁ ଇଥିର୍ ଲାଗି ଟାକିଥିଲି କି ଇ ଘରେ ଯେତେବେଲେ ମୁଇଁ ପଲଙ୍କ କାଁ କାଣା ସବୁ ରଖମି ତ ଟିକେ ଭଲ୍ ଦିଖବା ଘରଟା। ଗୁଟେ ଘରଟା ଭଲ୍ ଦିଖୁଛେ, ଆଉ ଗୁଟେ ଘରଥି ଖାଲି ସାମାନ ପତର୍ ଜନ୍ ଯତ୍ରା ପଡ଼ିଛେ ବେଲେ ହେଥିର୍ ଲାଗି ମୁଇଁ ହୋମ୍ ଟୁର୍ ନାଇଁ କରଉଥି। ତ ଇହାଦେ ମୁଇଁ ଇ ଘରକେ ବି ସଜେଇ ଦେଲିନ, ଆଉ ବହୁତ ଜଲ୍ଦି ଆପଣମାନଙ୍କୁ ମୋର୍ ଘରର୍ ହୋମ୍ ଟୁର୍ ବି ଆପଣମାନଙ୍କୁ ମିଲିଯିବା। ତ ଇନ ଦେଖୁନ୍, ମାଖନ୍ ଶାଗ୍ ମୁଇଁ କରୁଛେଁ, ଆଉ ମାଖନ୍ ଶାଗ୍ ଇଟା ବହୁତ ଦିନ ହେଇଗଲାନ ଆମେ ଖାଉଛୁଁ ଇଥର। ଏତ୍କି ଦିନ ତକ୍ ନାଇଁ ହେଲେ କେବେ ବି ନାଇଁ ଖାଉଥି। ତ ଇଟା କିନି ସେ ପୁରତର ମା ଆନି ଦେଇଛନ୍, ତ ସେଥିର୍ଲାଗି ତାପ୍ନେ ଆନି ଦେଇଥିଲେ ଇଟା, ଧର୍ ରାନ୍ଧବୁ କହିକିରି। ତ ଇଟାକେ ମୁଇଁ ବାଛି ଦଉଛେଁ। ଆଉ ଆଏଜକା ଡୁଡ଼କା ନାଇଁ ଥି ଆମର୍ ଘରେ, ଡୁଡ଼କା ନାଇଁ ଥି ବେଲେ ମହାରାଜ କହେଲେ କି ଖାଲି ମାଖନ୍ ଆନିଛେଁ, ଡୁଡ଼କା ନାଇଁ ମିଲଲା କହିକିରି। ତ ମୁଇଁ କହେଲି କି ଠିକ୍ ଅଛେ, ବନେ ଟିକେ ମାଖନ୍ ଦେଇକିରି ଲଦର୍ ବଦର୍ କରି ରାନ୍ଧିଦେମା, ଗୁରସ୍ ଟିକେ ଦେଇକିରି। ମାଖନ୍ ଶାଗ୍ରେ ଗୁରସ୍ ଦେଲେ ବି ବହୁତ ଟେଷ୍ଟି ଲାଗ୍ସି। ମୁଇଁ କେଭେ ଟ୍ରାଏ ନାଇଁ କରିଥି, ଆଜ୍ ଫାର୍ଷ୍ଟ ଟ୍ରାଏ କଲି। ମା କହେଲେ କି ଗୁରସ୍ ଟିକେ ଦେଇଦେବୁ କହିକିରି, ତ ଏତେ ଭଲ୍ ଲାଗଲା ଯେ ଆଉ ନାଇଁ କହନ। ତ ଦେଖୁନ୍, ଇଟା ଶାଗ୍କେ ସିଝେଇ ଦେଇଥିଲି, ମାଖନ୍କେ ପହେଲା ସିଝାଲି, ତାପରେ ଶାଗ୍କେ କାଟିକିରି ସିଝେଇ ଦେଇଥିଲି। ଆଉ ତେହେର ମୁଇଁ ଇଟା ଲେସୁନ୍ ଚତରଉଛେଁ ପରଝିବାର୍ ଲାଗି। ଆଉ ହେନ୍ତା ତ ମାଖନ୍ ଶାଗ୍ ଦେଖେଇଛେଁ, ବହୁତ ଥର ଦେଖେଇଛେଁ ମୁଇଁ କେନ୍ତା ରାନ୍ଧସି ଇଟା। ତ ଯେନ୍ଟା ବ୍ଲଗିଂ ମାନେ କାଣା ଯେନ୍ଟା କରୁଛେଁ, ହେଟା ଦେଖେଇ ଦଉଛେଁ ଆପଣମାନଙ୍କୁ। ମୁଇଁ ସ୍ପେଶାଲ୍ ରେସିପି ଆପଣମାନଙ୍କୁ ନାଇଁ ଦେଖାବାର୍ ନ। ତ ଦେଖୁନ୍, ଏଟା ଲେସୁନ୍ ଚତେଇ ଦେଲି, ଆଉ ଦାଏଲ୍ ଭାତ୍ ହେଲାନ, ଆଉ କୋବି ଆଲୁ କାଟିଛେଁ, ଭଜା ବାଗିର୍ କରିଦେମି, ଆଉ ଇଟା ଶାଗ୍ କରିଦେମି, ତ ସରିଯିବା ମୋର୍ ରନ୍ଧା ବଢ଼ା। ଇଆଡ଼େ ମୋର୍ ନାସ୍ତା ପତର୍ ବି ହେଇଯାଇଛେ, ହେଇଯାଇଛେ ମାନେ କରି ନେଇ ମୁଇଁ, ବାକି ବନେଇ ବୁନା ଦେଇଛେଁ ରୁଟି, ପରଠା, ଚାହା। ତ ଦେଖୁନ୍, ଏଟା ସୁରସୋ ସରି ଯାଇଥିଲା, ତ ଇନ ମୁଇଁ ସୁରସୋ ଡବା ଖାଲି କରିଛେଁ, ଆଉ ଯେତ୍କି ବି ପଡ଼ିଥିଲା ସେ ଭିତରେ ସବୁକେ ଝାରି ଝୁରା ଦେଇଛେଁ। ତାପରେ ଏଟାକେ ମୁଇଁ ସୁରସୋ ଟିକେ ଭରିଦେମି। ଇ ସୁରସୋ କିନି ମୁଇଁ ଅନଲାଇନ୍ରୁ ଅର୍ଡ଼ର କରିଥିଲି। 2 ମାସ୍ ହେଲାନ ଇଟା ମୁଇଁ ଆପଣମାନଙ୍କୁ ଆମାଜନ୍ର ଭିଡ଼ିଓ ନାଇଁ ଦେବାର୍। କାଁଜେ ନାଇଁ ଦେବାର୍ କହେମି? ଆମର୍ କିନି ଇଟା 2 ମାସ୍ ବନ୍ଦ କରାହେଇଛେ। ଆମାଜନ୍ ବାଲା ସେ କହିଛନ୍ କି ନାଇଁ, ଇ 2 ମାସ୍ଟା ନାଇଁ କର, ଆଉ ଜାନୁଆରୀ ମାସରୁ ଷ୍ଟାର୍ଟ କର୍ମା କହିକିରି। ତ ହେଥିଲାଗି ମାଏନ୍ ମନସା ତରଫ୍ ବି ଆଉ ନାଇଁ ଆନବାର୍ ନ। ଇଟା ହେଲାନ ମାସେ 2 ମାସ୍, ନାଇଁ ତ ସବୁବେଲେ ସବୁ ମାସେ ସବୁ ସାମାନ ଆସୁଥିସି ନ ଆମାଜନ୍ରୁ। ପ୍ରାୟ ଲୋକ୍ କହେସନ୍ ତମେ ଘିନୁଥିସ କହିକିରି, ମୁଇଁ କେଭେ ନାଇଁ ଘିନେ। ମତେ କେଭେ ବି ପଏସା ଦେଇକିରି ମୁଇଁ ହେନ୍ତା ଅନଲାଇନ୍ ଠୁ ନିହେଇ ଘିନେ। ତ ଦେଖୁନ୍, ଶାଗ୍ ହେଇଗଲା। ଖାଁସିଟା ତ ରେ ବା ଜୀବନ୍ ନେଇକିରି ଅଛେ ମୋର୍ ସଥି। ମତେ ଏନ୍ତା ଲାଗୁଛେ ଯେ ନାଇଁ କହନ। ସବୁବେଲେ ଥୋଡ଼େ ଖାଁସି, ସବୁବେଲେ ନାଇଁ ଖାଁସି। ଯେତେବେଲେ ଭଏସ୍ ଓଭର୍ ଦେବାର୍ ଥିସି, ହେତ୍କି ବେଲକେ ହିଁ ଖାଁସି। ଆଉ ହେତେବେଲେ ନ ଖାଁସିଟା ଉଠାସି, ସୋଜ୍ ଟାଇମ୍ରେ ନାଇଁ ଉଠେ। ତ ଦେଖବ ଯେନ୍ସିଟା ଆଉ ସୋର୍ କରବ କିନି ବେଲେ ଉଠାସି। ମାନେ ଏଖେନ୍ ଖାଁସି କେନ୍ତା ନାଇଁ ହେବାର୍ ଘା କହେବ ବେଲେ ଖାଁସି ହେସି। ତ ହେନ୍ତା ହଉଛେ ଇଟା। ତ ଦେଖୁନ୍, ଇଟା ମୁଇଁ କୋବି, ଫୁଲକୋବି, ଆଲୁ, ଇଟା ଇ ସିଜନ୍ରେ କିନି ପହେଲା କିରି ଇଟା ମୁଇଁ କହୁଛେଁ, ଫୁଲକୋବି ଆନିଛେଁ। ତ ମହାରାଜକେ କହିଥିଲି ଆନବ ତ ଖାଏମା କହିକିରି, ତ ଆନିଥିଲେ, ବହୁତ ଭଲ୍ ଲାଗୁଥିଲା, ଟେଷ୍ଟି। ବେଶୀ ଦିନ୍ ହେଇଯାଇସି ଯେତେବେଲେ, ମାନେ ତାର୍ ସିଜନ୍ ଯେତେବେଲେ ପଲେଇ ଯାଇସି ନା, ଆର୍ ଯେନ୍ ଫୁଲକୋବି ନାଇଁ ମିଲସି କେଁ, ହେତି କିନି ବହୁତ୍ ପୋକ୍ କିରା କାଁ କାଟା ଲାଗିଥିସନ୍, ଆଉ ସୁଆଦ୍ ନାଇଁ କରେ, ଗୁଟେ ବତ୍ରିଆ ମହକସି। ଆଉ ନୂଆ ନୂଆ ଇଟା ବନ୍ଧାକୋବି ବି ଭଲ୍ ଲାଗ୍ସି। ଇଟା ଯେନ୍ ଜାଡ଼୍ ମାସେ ବନ୍ଧାକୋବି ହେଲା, କୁଲୁଥ୍ ଦାଏଲ୍ ହେଲା, ଇଟା ମାନକେ ନେଇକେଁ ସିଜନ୍ରେ ହିଁ ଭଲ୍ ଲାଗ୍ସି। ଆଉ ଇହାଦେ ଇଟା କ୍ରିଷ୍ଣାର ବର୍ଥଡେ ପଲେଇ ଆସ୍ଲାନ ନା, 17 ତାରିଖେ। ମତେ ରାତି ଝୁମରା ନାଇଁ ଲାଗ୍ବାର୍, କାଣା କର୍ମି କାଣା ନାଇଁ କହିକିରି। ଆପଣମାନେ କିନି କହେସନ୍ କେନ୍ତା, ମାନେ କାଁ କହେମି, ଗୁଟେ ଗୁଟେ ଲୋକ୍ ନେଗେଟିଭ୍ କମେଣ୍ଟ ମାନେ ଯେନ୍ ଦେସନ୍ କିନି, ଭାବୁଥିବେ କି ମୁଇଁ କେତେ ମସ୍ତ ଅଛେଁ, କେତେ ଆରାମସେ ଅଛେଁ। ଆଉ ବହୁତ ଲୋକ୍ କହେସନ୍ ପଏସାର ଘମଣ୍ଡ ହେଇଗଲା। ପଏସାର ଘମଣ୍ଡ କାଣା କରମି କହୁନ୍? ପଏସାଟା ହାତର ମଇଲା ହେ କହେସନ୍, ଆଏଜ୍ ଅଛି କାଏଲ୍ ନାଇଁ। ଆଉ କିଏ କେତେବେଲେ କାଣା ହେବା ହେଟା କିଏ ଜାନିଛି? ସବୁ କିଛି ରହେଲା କିନି ମନୁଷ୍କର ଭାବନା ଉପରେ। ଯଦି ଜଣେ ଭଲ୍ କହେବା ବେଲେ ଭଲ୍ ଏ, ଖରାପ୍ କହେଲେ ଖରାପ୍ ଏ। ଯଦି ଆମେ ପଜିଟିଭ୍ ନେମା ସବୁକେ ବେଲେ ପଜିଟିଭ୍ ଏ, ସବୁ ନାହେଲେ ସବୁଟା ନେଗେଟିଭ୍ ଏ। ତ ହେଥିର୍ଲାଗି କାହାରିର୍ ମନ୍କେ ଦୁଃଖ୍ ଦେଲା ବାଗିର୍ କଥା କାହାରିକେ ବି ନାଇଁ କହେବାର୍ କଥା। ଜୀବନ୍ ଆଏଜ୍ ଅଛି କାଏଲ୍ ନାଇଁ, ଆଉ କାହିଁର୍ ଘର୍ ଦୁଆର୍ ଆଉ କାହିଁର୍ ପଏସା ପତର୍। ଆଉ ମୋର୍ ବଡ଼୍ ନାନୀ ଯେନ୍ତା କହୁଥିଲେ, ମୋର୍ ଢେର୍ ସାତ୍ ଖରାପ୍ ହେଇଗଲେ ଏଟା। ଜୀବନ୍ ଯେତ୍କି ଦିନ୍ ଥିବା ସବକର୍ ସାଙ୍ଗେ ଅଏନ୍ ହେଇକିରି ଥ, ଆଉ ଯେନ୍ ଦିନେ ମରିଯିବ ତ ସେଦିନେ ସରିଗଲା। ଲୋକ୍ କାଣାକେ ସୋର୍ କରବେ? ହେ ଭଲ୍ ହେଇକିରି ଯେନ୍ ଥିବ ହେଟା ସୋର୍ କରବେ। ତୁମର୍ ପଏସା ପତର୍ କି ଧନ୍ ସମ୍ପତ୍ତିକେ ସୋର୍ ନାଇଁ କରନ୍। ଭଲ୍ ହେଇକରି ସବକର୍ ସାଙ୍ଗେ ମିଶିକରି ଥିବ ବୋଲେ ଲୋକ୍ ସୋର୍ ହେଲେ କରବେ କି ନାଇଁ, ସେ ଅମକା ଥିଲା ଯେ ଭଲ୍ ଥିଲା କି ସେ ଥିଲା ଯେ ଭଲ୍ କଥାବାର୍ତ୍ତା ହଉଥିଲା କି କାଣା ବୋଲି। ହେତ୍କିଟା ସାରେ, ଆଉ ଜିନ୍ଦଗି ଥି କିନି କିଛି ନାଇଁନ। ଇ ମାୟା ମୋହଟା ନାଇକେଁ ସବୁ ବେକାର୍ ଜିନିଷ୍ ଏ। ବାକି ଆମେ କାଁ କର୍ମା, ମନୁଷ୍ ନା, ଛାଡ଼ି ନାଇଁ ପାରୁଁ, ସେ ସବୁକେ ଧରିକିରି ରଖିଥିସୁଁ। ତ ନାହେଲେ ଭାବବ ବେଲେ ଇ ସବୁ କିଛି ନୁହେଁ। ଆଖରି ଥି ଆଇଛୁଁ ମାନେ ଯିମା, ହେଟା ହିଁ ସତ୍ ଏ ଦୁନିଆ ଥି, ଆଉ କିଛି ନାଇଁ। ତ ଚାଲୁନ୍ ଫିର୍ ଇ ଭିଡିଓକେ ମୁଇଁ ଇନ ଏଣ୍ଡ କରମି, ଦେଖା ହେମା ନେକ୍ସଟ ଭିଡିଓରେ। ଭିଡିଓ ଯଦି ଭଲ୍ ଲାଗ୍ବା ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବେ। ରଖୁଛେଁ, ଟାଟା।